ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କେ। ଏଇଟା ଗୋଟେ ଫ୍ରେଶ୍ ବାଲା ମର୍ଣ୍ଣିଂକେ ଆପଣମାନକେ ସବକେ ୱେଲକମ୍ କରୁଛେଁ। ଦେଖୁନ୍, ଏଇଟା ମୁଇଁ କେତେ ସାରା କପଡ଼ା ସଫା କରିଛେଁ। ପୁରା 2-3 ଦିନ ହେଇଥିଲା ନି ସଫା କରିଥାଇ, ତ ଏଇଟା କେତେ ସାରା ସଫା କରିଛେଁ। ଏଇଟା ଡ୍ରାଏ କରିଦେଇଥିଲି ଆର୍ ଏଇଟା ସବୁ ଶୁଖେଇ ଦଉଛେଁ, ଜଲ୍ଦି ଶୁଖିଯିବା ବୋଲି। ଇନେ ତ ଖାଲି ଆମରଟା କମ୍, ଆର୍ ଖାଲି ମିମିରଟା। ଦେଖୁନ୍, ଏଇଟା ସବୁ ମିମିରଟା। ମିମି ଖାଲି ଗୁଟେ ଦିନକେ କେତେଟା ଡ୍ରେସ୍ ଚେଞ୍ଜ କରସି ଯେ ନେଇ ନା। ଇଟା ଦେଖୁନ୍, ଚନା ଦାଲ୍ ଗୁଟେ ମା ଶୁଖେଇଛନ୍ ଇଟା ବାହାରେ। ଇଟା ଗୁଟାଟା ଆରୁ ଏଇଟା ପିସାଲାଟା। ତ ଚାଲୁନ୍, ରନ୍ଧାବଢ଼ା କର୍ମା। ଇଟା ମୁଇଁ ପାଏନ୍ ଲଗେଇ ଦେଇଛେ, ଚାଉଲ୍ ନାଇଁ ପକେଇବାରଟା। ତାପରେ ଇଆଡ଼େ ଦାଲ୍ ସିଝେଇଛେ, ମୁଗ୍ ଦାଲ୍। ଇଟା ପୁରା ସେ ଦୁକାନରୁ ଘିନଲାଟା ନାଇଁ ସେ, ପୁରା ଦେଶୀ ମୁଗ୍ ଦାଲ୍ ଇଟା। ତାପରେ ଇଟା ଦେଖୁନ୍, ବିନ୍ସ ଟିକେ ବାଗି ସିଝେଇ ଦେଇଛେ, ଇଟା ତାୱା ଭଜା କର୍ମି ଇଟା। ତ ଦାଏଲ୍ ଆମର୍ ହେଇଗଲା। ଆଜି ଆମ ଘରେ ପୁରା ପିଓର ଭେଜ୍ ଥାଲି ହେବା। ଆଜି ଦଶମୀ ତ, କାଲକେ ବଡ଼ ଏକାଦଶୀ, ତ ଆଜି ପିଆଜ ରସୁନ୍ ନାଇଁ ହୁଏ ଆମ ଘରେ, ମା କରସତ୍ ବଡ଼ ଏକାଦଶୀ ବୋଲି। ତ ଦେଖୁନ୍, ଆମର୍ ଖାନା ହେଇଗଲା, ପ୍ଲେଟ୍ ରେଡ଼ି କରିଦେମା ଚାଲୁନ୍। ତ ଇଟା ହଉଛେ ଦେଶୀ ମୁଗ୍ର ଦାଏଲ୍, ଯେନ୍ଟା କି ଘିନେ ଫୁଟାଲେ ବହୁତ ହି ବଢ଼ିଆ ଲାଗ୍ସି, କଞ୍ଚା ମରିଚ ପକେଇକିନା। ତାପରେ ଇଟା ହଉଛେ କାନ୍ଦୁଲ୍ ଆର୍ ଟମାଟର ଖଟା ବାଗିଟା ପୁରା। ତାପରେ ଇଟା ହଉଛେ ସେ ବିନ୍ସର ତାୱା ଭଜା। ଆଜି ତ ଅଲୁଆ ଖାମା, ସବୁଦିନେ ଉଷୁନା ଖାଏସୁଁ, ଆଜି ଅରୁଆ ଭାତ ଖାମା ଆଜି। ତ ଏକାଦଶୀ କିଏ କିଏ କରସ କି ନେଇ, କମେଣ୍ଟରେ କହେବ। ତ ଏଇଟା ମା ବଡ଼ ଏକାଦଶୀ ଖାଲି କରସତ୍, ଚାରିଟା ଏକାଦଶୀ ପଡ଼୍ସି। ତ ଏଇଟା ତାର୍ ଆଗନୁ ବି ଖାଏସତ୍ ବିନା ପିଆଜ ରସୁନ୍, ଆର୍ ଏକାଦଶୀ ତା ପର ଦିନ ଦ୍ୱାଦଶୀ ଦିନ ବି ଖାଏସତ୍ ବିନା ପିଆଜ ରସୁନ୍। ତ ସବୁଦିନ ଉଷୁନା ଖାଇବା ଲୋକ୍, ଅରୁଆ ଖାଇଲା ଦିନେ ତ ଟିକେ ନୁନ୍ ମିର୍ଚା ଆରୁ ଲେମ୍ବୁ ଟିକେ ନି ହେଲେ ନି ଭଲ୍ ଲାଗେ। ତ ଦେଖୁନ୍, ଏଇଟା ମୋର୍ ଖାନା ପ୍ଲେଟ୍ ପୁରା ରେଡ଼ି ହେଇଗଲା। ଚାଲୁନ୍, ମାକେ ଦେଇଦେବା, ଖାଇବେ।